ତ ଇ ବସ୍ ଗାଡ଼ି ଥି ମୁଇଁ ଯାଉଛେଁ ଆଜିକା କଟାବାଞ୍ଜି। କଟାବାଞ୍ଜି ବୋଇଲେ ମୋର୍ ମାମୁଁ ଘର୍, ଯେନ୍ଟା ଇ ରାସ୍ତା ଦେଖୁଛ ଏନ୍ତା ତୁଡ଼େ ବନବା ଅଛେ, କେ ଜାନେ କେନ୍ତା ଖାତରା ହେବା ଭଲିଆ ଲାଗୁଛେ। ଆର୍ ଇନେ ବହୁତ ଲୋକ୍ ବସଛନ୍ ଆଜି ବସ୍ ଗାଡ଼ି ଥି। ବସଲା ସୁରେ ସୁରେ ଆମେ ପଲେଇ ଆସ୍ନୁ, ଯେନ୍ଟା ଇ ଗୁଡ଼ିଘାଟ କହେସନ୍ ଇ ଜାଗାକେ। ଗୁଡ଼ିଘାଟର ରାସ୍ତା ତାର୍ ପରେ ଦେଖେଇ ଦଉଛେଁ, ଏନ୍ତା ତୁଡ଼େ ହେଇଛେ, ବନିଛେ। କାଁ ହେଲା ଇ ଖାଲ୍ ନାଲ୍ ମାନେ ବହୁତ ଟିକେ ଟିକେ ଅଛେ। ଆଗ ଭଲ୍ ଥିଲା ରାସ୍ତା। ଆର୍ ଏଇ ରାସ୍ତା ଥି ଆମେ ଯାଏସୁଁ ବାଙ୍କଡ଼ କରି। ତ ଆମେ ଯିବାର ପରେ ଇଠାନେ ଅଛେ ମଲକିବାର ରାସ୍ତା। ମଲକିବାର ରାସ୍ତା ନୁ ତମକେ ମନକେ ଦେଖାମି କଟାବାଞ୍ଜି ରାସ୍ତା, ଯିବାର ରାସ୍ତା। ତ ଇଟା ଏ ସେ ରାସ୍ତା ଯେନ୍ ତମେମାନେ ଦେଖୁଛ, ଏଇ ରାସ୍ତା ଥି ଆମେ କଟାବାଞ୍ଜି ଯାଏସୁଁ। କଟାବାଞ୍ଜି ଗଲା ବେଳେ ମୋର୍ ମାମୁଁ ଘର୍ କଟାବାଞ୍ଜି ନୁ 1 କିଲୋମିଟର ଅଛେ। ତମେମାନେ ଜାନିଥିବ, ନିଜେ କହି ନି ପାରେ। ଆର୍ ଇନେ ଲୋକ୍ ମାନେ ବି ଉତୁରୁଛନ୍, କାଁ ହେଲା ଯେ କି ଆମେ ଦେଖଲା ପରେ ତମକେ ମନକେ ଦେଖଉଛେଁ ଆଗକେ ଯିବାର ପରେ। ଆଗକେ ଆଏଲା ପରେ ଇ ଜାଗା ମାନେ ମିଲସି, ଯେନ୍ତା ଇ ଘର ଘାଟି ଗୁଟେ। ଆର୍ ଟୁକେଲ୍ ମାନେ ଇ ଜାଗା ଥି ନି ମିଲନ୍, କାଁ ହେଲା ଯେ କି ଇଠାନେ ଆମେ ଆଏଲା ବେଲେ ଜିନ୍ତା ପୂଜା କରୁଛନ୍। ଜିନ୍ତା ପୂଜା କରବାର୍ ଲୋକ୍ ମାନେ ଇଠାନେ ଏକା ଚାନ୍ଦା ମାଗସନ୍, ଯେନ୍ଟା କି ଟୁକେଲ୍ ମାନେ ଦେଖ ଏନ୍ତା ଏନ୍ତା ଦିଶଛନ୍। ଆର୍ ଇମାନେ ଭେଜ୍ ଜିନ୍ତା ମାନେ କରସନ୍। ତ ଇମାନେ ଭେଜ୍ ଜିନ୍ତା କରସନ୍, ଏଡ଼େ ବଡ଼ ଗ୍ରୁପ୍ ଅଛେ। ତ ଇମାନେ ଗ୍ରୁପ୍ ମାଗୁଛନ୍ ପଏସା ବୋଇଲେ ଜିନ୍ତା ପୂଜାଟା ସଭେ ଏକା ମାଗସନ୍, ଯେନ୍ଟା କି କଟାବାଞ୍ଜି ରାସ୍ତା ଯିବାର୍ ଥି ମାଗସନ୍। ଆର୍ ଆମେ ମାନେ ଏଛନ୍ ଯିମୁ ଗା କଟାବାଞ୍ଜି। କଟାବାଞ୍ଜି ଯିବାର ରାସ୍ତା ଦେଖ, ଇଟା ଏ କଟାବାଞ୍ଜି। କଟାବାଞ୍ଜି କେ ଆଏଲା ପରେ ମତେ କାଁ ହେଲା କି ଖୁସ୍ ଲାଗ୍ଲା, କାଁ ହେଲା କି ମୋର୍ ମାମୁଁ ଘର୍ ପାଖେ ଅଛେ କଟାବାଞ୍ଜି ନୁ। ଆର୍ ଯେନ୍ଟା କି ଆଏବା ରାସ୍ତା ଅଛେ, ଆମେ ବସିଛୁଁ ବସ୍ ଷ୍ଟେସନ୍ କେ। ବସ୍ ଷ୍ଟେସନ୍ ଯେନ୍ଟା କି ଏନ୍ତା ଦିଶଛି, ତମେମାନେ କେବେ ଦେଖିଥିବ ବୋଲେ ଆସିଥିବ ବୋଲେ କଟାବାଞ୍ଜି ଦେଖବ। ତ ଇଟା ବସ୍ ଷ୍ଟେସନ୍, ଯେନ୍ଟା କି ତମକେ ମନକେ ଡ୍ରାଇଭର କେ ଦେଖେଇ ଦଉଛେଁ, ଇ ଡ୍ରାଇଭର ଏକା ଗାଡ଼ି ଚଲଉଛେ କଟାବାଞ୍ଜି କେ ଆନବାରଟା। ତ ଇ ଡ୍ରାଇଭର କେ ଇଠାନକେ ଆମେ ଆସ୍ନୁ କଟାବାଞ୍ଜି। କଟାବାଞ୍ଜି ନୁ ଇଟା ହଉଛେ କଟାବାଞ୍ଜିର ବସ୍ ଷ୍ଟେସନ୍, ଏନ୍ତା ଦିଶଛେ ଯେନ୍ଟା କି ତମେମାନେ ଦେଖୁଛ। ତ କଟାବାଞ୍ଜି କିଏ କିଏ ବସ୍ ଷ୍ଟେସନ୍ ଦେଖିଛ ବୋଲେ କମେଣ୍ଟ କର, ଆର୍ ଦେଖବାରଟା ଭିଡ଼ିଓ କେ ଲାଇକ୍ କରବାଟା ନି ଭୁଲବ। ତ ଇ ବସ୍ ଷ୍ଟେସନ୍ ଏନ୍ତା ଅଛେ ବହୁତ ଦିନୁ, ଆର୍ ଏନ୍ତା ଏକା ଥିବା ଭଲିଆ ଲାଗୁଛେ ନା ମତେ ଯାହା ଲାଗୁଛେ। ତ ଇନର୍ ବଜାର ବସସି ଦିନେ, ଆର୍ ମୁଇଁ କଟାବାଞ୍ଜି ବଜାର ନେ ଉତରିଛେଁ, ଯେନ୍ଟା କି ତମେମାନେ ଦେଖୁଛ ଏନ୍ତା ଅଛେ କଟାବାଞ୍ଜି। କଟାବାଞ୍ଜି ବସ୍ ଷ୍ଟେସନ୍ ନେ ଉତରିଲା ପରେ ଇ ବସ୍ ଗାଡ଼ି ଥି ଆସିତିନି, ଯେନ୍ଟା କି କହେସନ୍ ବାବା ଶଙ୍କର ଗାଡ଼ି। ତମେମାନେ ବସ୍ ଗାଡ଼ି କେ ଯାଁ ଗାଡ଼ି ବି କହିପାର। ଆର୍ ମୁଇଁ ଏଛେନ୍ ଯିମି ମୋର୍ ମାମୁଁ ଘରକେ ଇ ଜାଗାନୁ। ଇ ଜାଗାନୁ ଗଲା ବେଲକେ ତମକେ ମନକେ ଦେଖାମି ମୋର୍ ମାମୁଁ ଘର୍ ରାସ୍ତା କେନ୍ ବାଟୁ ଯାଏସନ୍ ଯେ। ତ ଇଟା ଏ ସେ ବସ୍ ଷ୍ଟେସନ୍, ଯେନ୍ଟା କି କେନ୍ତା ଦିଶୁଛେ ତମେମାନେ କମେଣ୍ଟ କର। ଆର୍ ବସ୍ ଷ୍ଟେସନ୍ ନୁ ପଲେଇ ଆଇଲା ପରେ ଇ ରାସ୍ତା ଥି ଆମେ ଯାଉଛୁଁ ମୋର୍ ମାମୁଁ ଘରକେ, ଯେନ୍ଟା କି ଦେଖୁଛ ଲୋକ୍ ମାନେ ଆଗାଡ଼େ ଅଛନ୍। ଆଗାଡ଼େ ଥିବାର ଛାଡ଼ି କରି ତମେମାନେ ରୋଡ୍ ମନକେ ଦେଖ, ଇନେ ରୋଡ୍ କେନ୍ତା ଅଛେ ଯେ ତମେମାନେ ଖେଚକେନ୍ ଖେଇ ଖେଇ ଗିତ୍ ଦୁଖେଇ ଯିବା। ତ ଆମେ ଚାଲି ଆନୁ ତାର୍ ପରେ ଇ ରୁଡ଼େ ରୁଡ଼େ ଇଠାନକେ। ଆର୍ ଇନେ ଅଛେ ଫ୍ୟାକ୍ଟ୍ରି ଗୁଟେ, କାଁ ଫ୍ୟାକ୍ଟ୍ରି ଯେ କହି ନି ପାରେ। ଆର୍ ଇଠାନୁ ଯେନ୍ ରାସ୍ତା ଯିବ, ଇଠାନେ ଇ ଛୁଆମାନେ ବଜା ବଜେଇଛନ୍। ବଜା ବଜେଇଲା ସାଙ୍ଗେ ସାଙ୍ଗେ ଆମେ ପହଞ୍ଚି ଗନୁ ଅଲଗା ରାସ୍ତା ବୋଇଲେ ମଲକେବାର ରାସ୍ତା, ଯେନ୍ଟା କି ମୋର୍ ମାମୁଁ ଘର୍ ରାସ୍ତା ଇଟା, ଯେନ୍ଟା କି ଆଡୁ ଯାଏସନ୍ ରାସ୍ତା ଥି। ଇ ରାସ୍ତା ଥି ଗଲା ବେଲକେ ଆମକେ ମିଲସି ବୁଢ଼ୀ ଗୁଟେ। ଆର୍ ଇନେ ଯେନ୍ ଦେଖୁଛ, ଇନେ ଝୁଟି କଟା ହେଇଛେ ଦୁର୍ଗା ମାରଟା, ଯେନ୍ଟା କି ତମେ ଦେଖୁଛ, ଇଠାନକେ ଦୁର୍ଗା ପୂଜା କରି ଆସନ୍। ତାର୍ ପରେ ଇନେ ଖାଲ୍ ନାଲ୍ କୁଡ଼ା ହେଇଛେ, ଇ ରାସ୍ତା ଥି ଘର୍ ଗୁଟେ ଢୁସକିଛେ। ତ ମୁଇଁ ପଲେଇ ଆଇନି ଘରକେ। ଆର୍ ଯେନ୍ ମାନେ ଦେଖୁଛ ଇ ଭିଡ଼ିଓ କେ ଲାଷ୍ଟ ତକ୍ ଦେଖଲା ବେଲକେ thank you. R